ପହେଲା କରି ଯେନ୍ ଛୁଆର ଆଜି ଏକ୍ସିଆ ହଉଛେ, ତାଙ୍କର ମାତା ପିତା, ଦାଦା ନାନା, ମାମୁଁ ମାଇଁ ଯେତ୍କି ଅଛନ୍ ଆଜ୍ଞା, ଛୁଆକେ ଟିକେ ଧରିକରି ଷ୍ଟେଜ ନିକେ ଆସୁନ୍। ଟିକେ ଆଶୀର୍ବାଦ ଦେମା। ହଁ, ସେ ଆଶୀର୍ବାଦ ଟିକେ ପାଇକରି ଛୁଆ ଯୁଗ ଯୁଗ ଲାଗି ନିଜର ନାଁକେ ରଖବା। ଆଚ୍ଛା ଗୁରୁ। ଆରେ ଶ୍ରୀକୃଷ୍ଣ ହେଲେ ଜନମ ହୋ ସୁଜନେ, ଆରେ ଶ୍ରୀକୃଷ୍ଣ ହେଲେ ଜନମ। ତୋର କାଣା ହେଇଛେ ବାବୁ? କାଣା ହେଇଛେ? ମହକି ଉଠୁଛେ ନନ୍ଦର ଭୁବନ, ମହକି ଉଠୁଛେ ନନ୍ଦର ଭୁବନ। ଆଜି ନନ୍ଦର ଭୁବନଟା, ଆମର ବିକାଶ ବାବୁଙ୍କର ଘରଟା ଆଜି ମହକି ଉଠୁଛେ। ହଁ ଗୁରୁ। କାଁ ହେଲା ଯେ? ସେ ତ ଦିଶୁଛେ କେଡ଼େ ସୁନ୍ଦର ସୁଜନେ ମୋର, ସେ ତ ଦିଶୁଛେ କେଡ଼େ ସୁନ୍ଦର ସୁଜନେ ମୋର। ଏ ଥରେ ଦେଖି ଦେଲେ ରେ, ଥରେ ଦେଖି ଦେଲେ, ଥରେ ଦେଖି ଦେଲେ। ହେ ଥରେ ଦେଖି ଦେଲେ ରେ, ହେ ଥରେ ଦେଖି ଦେଲେ। ତ କାଏଁ ବୋଲୁଛେ? କାଏଁ ବୋଲୁଛେ? ହାୟ ରେ ଥରେ ଦେଖି ଦେଲେ ମନ ଧୀର ସୁଜନେ ମୋର, ଥରେ ଦେଖି ଦେଲେ ମନ ଧୀର ସୁଜନେ ମୋର, ଥରେ ଦେଖି ଦେଲେ ମନ ଧୀର ସୁଜନେ ମୋର, ଥରେ ଦେଖି ଦେଲେ ମନ ଧୀର ସୁଜନେ ମୋର। ଆରେ ଶ୍ରୀକୃଷ୍ଣ ହେଲେ ଜନମ ହୋ ସୁଜନେ, ଆରେ ଶ୍ରୀକୃଷ୍ଣ ହେଲେ ଜନମ। ତ କାଏଁ ବୋଲୁଛେ ଭଞ୍ଜା? କାଏଁ ବୋଲୁଛେ? ମହକି ଉଠୁଛେ ନନ୍ଦର ଭୁବନ, ମହକି ଉଠୁଛେ ନନ୍ଦର ଭୁବନ। ତ କାଏଁ ବୋଲୁଛେ? କାଏଁ ବୋଲୁଛେ? ସେ ତ ଦିଶୁଛେ କେଡ଼େ ସୁନ୍ଦର ସୁଜନେ ମୋର, ସେ ତ ଦିଶୁଛେ କେଡ଼େ ସୁନ୍ଦର ସୁଜନେ ମୋର। ଏ ଥରେ ଦେଖି ଦେଲେ, ଥରେ ଦେଖି ଦେଲେ, ଥରେ ଦେଖି ଦେଲେ। ହେ ଥରେ ଦେଖି ଦେଲେ ରେ, ହେ ଥରେ ଦେଖି ଦେଲେ। ତ କାଏଁ ବୋଲୁଛେ? କାଏଁ ବୋଲୁଛେ? ହାୟ ରେ ଥରେ ଦେଖି ଦେଲେ ମନ ଧୀର ସୁଜନେ ମୋର, ଥରେ ଦେଖି ଦେଲେ ମନ ଧୀର ସୁଜନେ ମୋର, ଥରେ ଦେଖି ଦେଲେ ମନ ଧୀର ସୁଜନେ ମୋର, ଥରେ ଦେଖି ଦେଲେ ମନ ଧୀର ସୁଜନେ ମୋର। ତ ବାବୁ। ହଁ ଗୁରୁ। ଇ ଭାଇଙ୍କର କଥା ଆଜି ରକ୍ଷା କରିକରି ମୁଇଁ ଷ୍ଟେଜକେ ଆଇଛେଁ। ହଁ ଗୁରୁ। ତ ଭାଇ ଯେତେବେଲେ ଆସିଛ, ଇନୁ ଟିକେ ଷ୍ଟେଜରେ ଭାଇ ସାଙ୍ଗେ ନାଚମୁ, ତାରପରେ ଯିମୁ। ଆଉ ଗୁଟେ ଆମର ଭାଇ ଅଛନ୍, ଦୁଇ ଭାଇ, ଆସ ଭାଇ ଠାନେ। ତ କାଁ ବୋଲୁଛେ? କାଁ ବୋଲୁଛେ? ଏ ଥରେ ଦେଖି ଦେଲେ ରେ, ଏ ଥରେ ପତ୍ରେ ବାଜବାର କଥା ଯେ ମୋର୍ ଦୁହି ଭାଇ ଇନୁ ନାଚବାର କଥା। ହେ ଦୁହି ଭାଇ ନାଚଲେ ମୁଇଁ କହେମି ଯେ ମୁଇଁ ନାଚୁଛେ ବୋଲି। ତ କାଁ ବୋଲୁଛେ? କାଁ ବୋଲୁଛେ? ହାୟ ରେ ଥରେ ଦେଖିଦେଲେ ମନ ଧୀର ସୁଜନେ ମୋର। ଥରେ ଦେଖିଦେଲେ ମନ ଧୀର ସୁଜନେ।